ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜ୍ ସଂକ୍ରାନ୍ତି ଏ ବେଲେ ମନ୍ଦିର୍ ଯିମା ଚାଲୁନ୍, ମା ମନ୍ଦିର୍ ଯିମା ଇଟା। ଆଉ ଆଜକା ବାପା ଦହନା ପତର୍ ଆନିଥିଲେ ବେଲେ ଆମେ ବଡ଼ଟେ ମାଲ୍ ଗନ୍ଥଲେ, ପତର୍ ବହୁତ୍ ଭଲ୍ ଥିଲା। ଆଉ ମାଲ୍ ମୁଲା ଗନ୍ଥଲୁ, ଆଉ ଇଟା ଆମେ ବାହାରିକିରି ଆସ୍ଲୁ, ଘରୁ ବାହାରିକିରି ଆସ୍ଲୁ। ଘରର୍ ବାଟେ ଟିକେ ଇଟା ସୁଟିଂ କଲି, ଆଉ ତାର୍ପରେ ଆମେ ଇଟା ପଲେଇ ଆସ୍ଲୁନୁ, ଦେଖୁନ୍ ରୋଡ଼କେ। ଆଉ ପାଖେ ନ, ଆମର୍ ଗାଁ ପାଖେ। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ। ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ଟେ ତ ସିଓର କରବେ। ଏଟା ସେ ମନ୍ଦିର୍ ଏ, ମନ୍ଦିର୍ ବେଲେ ମା ମନ୍ଦିର୍ ଏ, ମା କର୍ରାପାଟ, ଆମର୍ ଗ୍ରାମ ଦେବୀ। ଆଉ ଏ ଜାଗାକେ ଆସ୍ବନି, ବହୁତ୍ ବଢ଼ିଆ ଲାଗ୍ସି। ଆଉ ଏନ ଶନିବାର ଆସ କି ମଙ୍ଗଳବାର ଆସ କି ସଂକ୍ରାନ୍ତିକେ ଆସ, ଏନ୍ତା ମୀନା ବଜାର, ଖାଇବାର୍ଟା ମାନେ ବେଲେ, ଖାଇବାର୍ଟା ବେଲେ ଆଇସ୍କ୍ରିମ୍, ଗୁପଚୁପ୍, ଚୁସ୍କି, ତାର୍ପରେ ଚନା ମୁଢ଼ି ହେନ୍ତାଟା ମାନେ ଥିସି। ଆଉ ଆମେ ଏଟା 12 ବଜାରେ ଆଇଥିଲୁ ବେଲେ ଭିଡ଼୍ କମି ଯାଇଥିଲେ ନ। ମୋର୍ ସାଙ୍ଗେ ଚାଲୁନ୍ ଭିତର୍କେ, ମାର୍ ମନ୍ଦିର୍ ଦେଖମା। ଆଉ ଭିଡ଼୍ ଥିଲେ ବେଲେ ଆଗ୍କେ ଯେଇ ନାଇଁ ହଉଥି। ଆଉ ମୋର୍ ପୂଜା ସାମାନ୍ ସମନି ଦେଇଦେଲି, ଆଉ ଟିକେ ଖସ୍ବାକୁ କହିଲି, ଟିକେ ଟିକେ ଖସିଲେ ସଭେ। ତାର୍ପରେ ମୁଇଁ ଏଟା ପୂଜା ସାମାନ୍ ସବୁ ଦେଇଦେଲି, ମୋର୍ ବତୀ ବୁତା, ଆଉ ତାର୍ପରେ ଏଇଟା ମୁଇଁ ଧୂପକାଠି ଟିକେ ଦେଲି, ଆଉ ନଡ଼ିଆ ନଡ଼ି ମାଲା ସବୁ ଦେଇଦେଲି, ପିନ୍ଧାଲି, ଭିତରେ ପୂଜା କରିଦେଲେ, ବହୁତ୍ ଭଲ୍ ଲାଗଲା। ଆଉ ଏନ ଦେଖୁନ୍, ବାହାରେ ବତୀ ମାନେ ସଭେ ଜାଲୁଥିଲେ। ମୁଇଁ ମୋର୍ଟା ଭିତର୍କେ ଦେଇଦେଲି ବେଲେ ଭିତରେ ଜାଲିଦେଲି। ଏଇଟା ଗଛ୍ ଏ, ଗଛ୍ ତଲେ ମା ଅଛନ୍। ଆଉ ମାର୍ ମୁହଁ ଟିକେ ଦେଖୁନ୍। ଧୂପକାଠି ଲାଗି ହେତ୍କି ଜନା ନି ଯିବାର୍, କୁହୁଲା ମାନେ ଆଉଥିଲା ବେଲେ। ମୋର୍ ମାଲ୍କେ ଦେଖୁନ୍, ଯେନ୍ ପିନ୍ଧେଇଛନ୍ ଶାଗୁଆଟା, ଏ ଭିତରେ ଏଟା ମାର୍ ମୁହଁ ଅଛେ। ଆଉ ଏଇଟା ତାର୍ପରେ ଆମେ ସେନୁ ଆଇଲେ, ଆଉ ଜୁହାର୍ ଜୁରି ଟିକେ କଲୁ। ଆଉ ତାର୍ପରେ ମନ୍ଦିର୍ କେନ୍ତା ଅଛି ଯେ ଟିକେ ଦେଖୁନ୍, କ୍ୟାମେରାରେ ତ ନି ହେବାର୍। ଆଉ ଇନୁ ଷ୍ଟାର୍ଟ ଏନ୍କେ ଆସ୍ବେ, ଆଡ଼େ ବି ବାଟ୍ ଅଛି, ବାକି ଇନୁ ଇଆଡ଼ୁ କେନ୍ଦ୍ରିକେ ଯାଏସନ୍। ଇଟା ବି ଗଛ୍ ତଲ୍ଟେ, ଇନ ବି ମା'ଟେ ଅଛନ୍। ଆଉ ମା'ର୍ ନାଁ କେନ୍ ଏ ଯେ ମୁଇଁ ନାଇଁ ଜାନି। ଆଉ ଏଇଟା କର୍ରାପାଟ୍ର ମନ୍ଦିର୍, ଦୁଇଟା ଏନ୍ତା ବାଟ୍ ଅଛି, ଦୁହି ଆଡ଼ୁ ପୂଜାପୂଜି କରସନ୍। ଆଉ ଏଇଟା ଏନ ବି ଜୁହାର୍ ଜୁରି ଟିକେ କଲୁ। ଆଉ ତାର୍ପରେ ଆଗ୍କେ ପଲେଇ ଆସ୍ଲୁ। ଆଗ୍କେ ଆସ୍ବେ ବେଲେ ଇନ ବି ଏନ୍ତା ଦେବୀ ଅଛନ୍, ତାର୍ପରେ ଶିବ ମହାପ୍ରଭୁ ବି ଅଛନ୍, ଲିଙ୍ଗଟେ ଅଛେ, ଆଉ ଏଇଟା ନାଗ୍ ସାପ୍ଟେ ଅଛନ୍। ଭଲ୍ ଲାଗ୍ସି ଇ ଜାଗାକେ ହେଲେ। ଏ ଦେଖୁନ୍, ଏଟା ଇନ ଲିଙ୍ଗ୍ ଅଛେ, ନାଗ୍ ସାପ୍ ଅଛନ୍। ଆଉ ତାର୍ପରେ ଇଆଡ଼େ କିନି ହେ ସେ ନଡ଼ିଆ ମାନେ ମାନସିକ୍ କରିକିରି ଓହ୍ଲେଇଥିସନ୍, ବେଲେ ଚୁଡ଼ି ମାନେ ଓହ୍ଲେଇଥିସନ୍ ବେଲେ ମା ମାନେ ହେନୁ ବାଛୁଥିଲେ। ତାର୍ପରେ ଆମେ ପଲେଇ ଆସ୍ଲୁ ବାଟ୍କେ, ଭୁକ୍ ଲାଗିଥିଲା ନ, 12:30 ଉପରେ ହେଇଥିଲା ନ, ବେଲେ କିଛି ନି ଖାଇଥି। ବେଲେ ମୁଢ଼ି ମୁଢା ଟିକେ ଖାଏମା କେଁ ବେଲୁ, ମୁଢ଼ି ମାଗ୍ଲୁ। ଆଉ ମୁଢ଼ି ଖାଇଲୁ, ଭଲ୍ ଲାଗୁଥିଲା ମୁଢ଼ି। ଆମେ ଯେବେ ଆସ୍ଲେ ଏମାନଙ୍କର୍ ନୁ ଏକା ମୁଢ଼ି ଖାଏସୁଁ। ଆଉ ତାର୍ପରେ ମୁଢ଼ି ଖାଇ ସାର୍ଲୁ, ପାପଡ଼ ଟିକେ ବନେଇ କଲୁ, ଆଉ ପାପଡ଼ ଟିକେ ଖାଇଲୁ, ଆଉ ତାର୍ପରେ ଏଇଟା ଆମେ ପଲେଇ ଆଇଲୁ। ମୋର୍ ଭିଡିଓକେ ଲାଇକ୍ଟେ କରବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।